ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକରି, କିଛି ନୂଆ କଥା ନେଇକରି। ଦର୍ଶକ ବନ୍ଧୁ, ମୁଇଁ ସବୁବେଲେ ଇ ଲାଇନଟା ହିଁ କହେସିଁ। ଦର୍ଶକ ବନ୍ଧୁ, ଗୁଟେ ଜିନିଷ ଖାଲି ମୁଇଁ କହେବି ଯେ ଆପଣମାନେ ମୋର୍ ସହେ ଯୁଡ଼ି ହେଇକରି ରହୁନ୍ ଆଉ ନିର୍ଭୀକ ଭାବରେ, ନିରପେକ୍ଷ ଭାବରେ ସତ୍ କଥାଟା ଆପଣ ଜାନିପାରବେ। ଆପଣ ଜାନୁଛନ୍ ଯେ ଆଜକାଲି ମୁସ୍କିଲ ଦୁନିଆ ଆଏ, ଆଉ ସାମ୍ବାଦିକତା ଲାଗି ବି ମୁସ୍କିଲ ଆଏ ଯେ ଆଜକାଲି ଆପଣମାନଙ୍କର ନେ ନିର୍ଦ୍ଦିଷ୍ଟ ଖବର ନି ପହଞ୍ଚି ପାରେ, ସତ୍ କଥା ଆପଣମାନେ ଜାନି ନି ପାରନ୍। ହେଥିର୍ ଲାଗି ମୋର୍ ସାଙ୍ଗେ ଯୁଡ଼ି ହେଇକରି ରହୁନ୍। ଦର୍ଶକ ବନ୍ଧୁ, ଆଜ୍ ଆମେ ପୁରୁଣା ବିଷୟବସ୍ତୁ ଉପରେ କଥା ହେମା, ଯେନ୍ତା କି ଆପଣମାନେ ଜାଣିଛନ୍, ମୁଇଁ ଆପଣକେ ବାରମ୍ବାର କହୁଛେଁ ଯେ ଯେନ୍ସି ବିଷୟବସ୍ତୁର ସମାଧାନ ନି ହେବାର୍ ଯାଏ, ଯଦି ଆମେ କୌଣସି ସମସ୍ୟା ଉଠାମା, ଆପଣଙ୍କର ସାମ୍ନାଥି ମୁଇଁ ନେଇକରି ଆଏବି ବେଲେ ସେ ସମସ୍ୟାର ସମାଧାନ ନି ହେବାର୍ ଯାଏ ଆମେ ସେ ସମସ୍ୟାକେ ଧରିକିରି ରହିଥିମା। ଆଉ ବାରମ୍ବାର ସରକାରର ସାମ୍ନାଥି ଆଉ ଲୋକଲୋଚନକେ ସେ ସମସ୍ୟା ବିଷୟରେ ଆମେ ଅବଗତ କରଉଥିମା। ହେନ୍ତା ଆଜ୍ ବିଭିନ୍ନ ସମସ୍ୟା ବିଷୟରେ ଆମେ କଥା ହେମା। ପ୍ରଥମେ ଦର୍ଶକ ବନ୍ଧୁ, ଯେନ୍ ଗଲା ଶୁକ୍ରବାର ଦିନ ଗୁଟେ ଆକ୍ସିଡେଣ୍ଟଟେ ହେଇଗଲା, ଯେନ୍ ଟପରିଆ ରୋଡରେ ଆପଣ ଗୁଟେ ସେ ପୁଷ୍ପା ପେଟ୍ରୋଲ ପମ୍ପ ସାମ୍ନାରେ, ଆପଣଙ୍କର ବାଙ୍କିବାହାଲ ଟପରିଆ ରୋଡରେ। ହେଲେ ସେନେ ଯେନ୍ ଦୁଇ ଜଣ ମୃତ୍ୟୁବରଣ କଲେ, ଆଜ୍ ତାଙ୍କର ବିଷୟରେ ପ୍ରଥମେ କଥା ହେମା ଯେ ଭାବୁନ୍ ଦୁର୍ଘଟଣା କେନ୍ତା ଘଟୁଛେ। ଖଣି ଖଦାନନୁ ସରକାର କମଉଛନ୍, ବିଭିନ୍ନ ଲୋକ୍ କମଉଛନ୍, ବିଭିନ୍ନ ସଂସ୍ଥା ମାଧ୍ୟମରେ ବିଭିନ୍ନ ପୁଞ୍ଜିପତି ପଇସା କମଉଛନ୍, କିନ୍ତୁ ବାରମ୍ବାର ଏନ୍ତା ଦୁର୍ଘଟଣା ବଢୁଛେ। ନା ବିଭିନ୍ନ ଟ୍ରକ୍ ଆସୋସିଏସନ୍ ମାନେ ଟ୍ରାଫିକ୍ ନିୟନ୍ତ୍ରଣରେ ମାନେ ସଫଲ ହଉଛନ୍, ନା ସରକାର ସଫଲ ହଉଛନ୍, ନା ସରକାରର ବିଭିନ୍ନ ଯେନ୍ ବିଭାଗ ଅଛନ୍, ଯେନ୍ ମାନେ ରୋଡ ସେଫ୍ଟି ଉପରେ କାମ କରବାର କଥା, ଯେନ୍ ତାଙ୍କର ରେସ୍ପନ୍ସିବିଲିଟି ଆଏ, ସେମାନେ ନା କିଛି କରୁଛନ୍। ହେଥିର୍ ଲାଗି ଦୁର୍ଘଟଣା ବଢୁଛେ। ଆଉ 2-4 ଲାଖ, 5 ଲାଖ ଟଙ୍କା ଦେଇକରି ସେମାନେ ତାଙ୍କର ହାତ ଝାରି ଦଉଛନ୍। ଦର୍ଶକ ବନ୍ଧୁ, ଚିନ୍ତା କରୁନ୍, ମୁଇଁ ବାରମ୍ବାର କହିଛେଁ, ଆଜ୍ ଫେର୍ କହୁଛେଁ, ଯାହାର ଘରର ଲୋକ୍ ମରିଯିବେ, ଯେନ୍ ଦୁଇ ଲୋକ୍ ମରିଗଲେ, ସେ ଦୁଇ ଲୋକର ଘରର ଅବସ୍ଥା କାଣା ହେବା? ଯାହା ମୁଇଁ ପେପରରେ ପଢୁଥିଲି ଯେ ତାଙ୍କର ପରିବାର ମାନକେ 4-4 ଲାଖ ଟଙ୍କା ଦେଇଦେବେ କହିକିରି ପରବର୍ତ୍ତୀ ସମୟରେ, ଆଉ ଇନଷ୍ଟାଣ୍ଟ ଆପଣଙ୍କର ରେଡ୍ କ୍ରସ୍ ଆଡ଼ୁ ଆଉ ସେ ଟ୍ରକ୍ ଆସୋସିଏସନ୍ ମାନେ କିଛି ପଇସା ଦେଲେ କହିକିରି ଯାହା ପେପର ମାଧ୍ୟମରେ ମୁଇଁ ଜାନିକେ ଯେ ପାଇଲି। କିନ୍ତୁ ଇଟା କାଣା ସମସ୍ୟାର ସମାଧାନ ଆଏ? ଦର୍ଶକ ବନ୍ଧୁ, ବାରମ୍ବାର ମୁଇଁ କହୁଛେଁ ଯେ ଦୁର୍ଘଟଣା ଘଟୁଛେ କାଁଜେ? ନିଶ୍ଚିତ ଭାବରେ ଦୁର୍ଘଟଣା ରୋକବାରେ ସରକାର ହଉ କି ପ୍ରଶାସନ ହଉ କି ବିଭିନ୍ନ ଟ୍ରକ୍ ଆସୋସିଏସନ୍ ହଉ, ସେମାନେ ଫେଲ୍ ମାରୁଛନ୍। ଦର୍ଶକ ବନ୍ଧୁ, ଭାବୁନ୍, ଯାହାର ଘରର ଲୋକ୍ ମରୁଛନ୍, ସେମାନେ ହିଁ ଜାନୁଛନ୍ ଯେ ଗୁଟେ ପରିବାରନୁ ଝନେ କମି ଯିବାରଟା, ଝନେ ମୃତ୍ୟୁବରଣ, ଏନ୍ତା ଅକାଲ ମୃତ୍ୟୁ ହେବାରଟା କମ୍ କଥା ଆଏ କେଁ? ଚିନ୍ତା କରୁନ୍, ଆପଣ ଟ୍ରକରେ ପଇସା କମାବେ, ସରକାର ରୟାଲ୍ଟି ପାଏବା, ଆଉ ଗୁଟେ ଘରର ଲୋକ୍ କାଁଜେ ମରବା? ଯଦି ଟ୍ରାଫିକ୍ ସମସ୍ୟା କାଁଜେ ଉପୁଜୁଛେ? କାଁଜେ କି ଆପଣଙ୍କର ସେ ରୋଡରେ ଯେନ୍ ଗାଡ଼ି ଯିବାର କଥା ସେ ଗାଡ଼ି ନି ଯାଇକିରି ତାନୁ ହେଭି ଗାଡ଼ି ଯାଉଛେ, ମାନେ ଲୋକମାନେ, ସାଧାରଣ ଲୋକ୍ ଯିବାର ଆସବାର ଲାଗି ରାସ୍ତା ହିଁ ନି ଦେବାର୍। ସେମାନେ ଭାବୁଛନ୍ ଯେ ଆମେ ମାଲ ପରିବହନ କରୁଛୁଁ, ଖାଲି ଆମେ ନେ ଯିମୁ କହିକିରି। ଆଉ ଯେତେବେଳେ ଦୁର୍ଘଟଣା ହେଇଯାଉଛେ, ଯେନ୍ତା ମୁଇଁ କହେଲି, 5 ଲାଖ, 10 ଲାଖ ଟଙ୍କା ଦେଇକିରି ସେମାନେ ହାତ ଝାରି ଦଉଛନ୍। କିନ୍ତୁ 5 ଲାଖ, 10 ଲାଖ ଟଙ୍କାରେ କାଣା ସେ ଲୋକର ପରିବାର ଚଲିଯିବେ କାଁ? ହେଥିର୍ ଲାଗି ମୁଇଁ ସବୁବେଲେ ଦାବି ଉପସ୍ଥାପନ କରସିଁ ଯେ ଇମାନକେ ମିନିମମ୍ 1 କୋଟି ଟଙ୍କାର ସହାୟତା ରାଶି ଦିଆଯାଉ, ଯାହାର ଲୋକ୍ ମୃତ୍ୟୁବରଣ କରୁଛନ୍। ପ୍ରତି ମୃତ୍ୟୁବରଣ କରିଥିବା ଲୋକ୍ ପ୍ରତି ଯଦି ଗୁଟେ ପରିବାରର ପାଞ୍ଚ ଲୋକ୍ ବି ମରି ଯାଉଛନ୍, ହେଲେ ଦୁର୍ଘଟଣାରେ ତାଙ୍କର ପରିବାରକେ 5 କୋଟି ଟଙ୍କା ଦିଆଯାଉ। ନିଶ୍ଚିତ ଭାବରେ ଆଜିର୍ ସମୟରେ 1 କୋଟି ଟଙ୍କା ବହୁତ ଆଏ, ଆଉ ସେ 1 କୋଟି ଟଙ୍କାରେ ହୁଏତ ତାଙ୍କର ପରିବାର ପ୍ରତିପୋଷଣ ହେଇଯିବେ। ଯଦି କିଛି ଛୁଆ ସେମାନଙ୍କର ଥିବେ, ସେମାନେ ଭଲ୍ ପାଠ ପଢ଼ି ପାରବେ। ଆଉ ଜାନୁଛନ୍ ଆପଣମାନେ, ଏଇ 2-4 ଲାଖ, 5 ଲାଖ ଟଙ୍କା ଥି କିଛି ନି ହୁଏ। ମୁଇଁ ବାରମ୍ବାର ଦାବି କରସିଁ ଯେ 1 କୋଟି ଟଙ୍କା ଦିଆଯାଉ କହିକିରି। ଆଉ ଇଟା ସ୍ଥାନୀୟ ବିଧାୟକର ବି ଦାବି ହେବାର କଥା, ସ୍ଥାନୀୟ ମନ୍ତ୍ରୀଙ୍କର ବି ଦାବି ହେବାର କଥା, ସ୍ଥାନୀୟ ଯେନ୍ ଆମର ଏମପି ଅଛନ୍, ତାଙ୍କର ବି ଦାବି ହେବାର କଥା। କିନ୍ତୁ ସେମାନେ ସରକାରରେ ଅଛନ୍, ଆମେ ସରକାରନୁ ଏନ୍ତା କାମ କରେଇଦେସୁଁ, ସେନ୍ତା କାମ କରେଇଦେସୁଁ କହେବେ, କିନ୍ତୁ ସୁନ୍ଦରଗଡ଼ବାସୀ ମୃତ୍ୟୁବରଣ କଲେ, ସୁନ୍ଦରଗଡ଼ବାସୀଙ୍କ ଯେ ମୃତ୍ୟୁବରଣ କରୁଛେ, ତାର୍ ଲାଗି 1 କୋଟି ଟଙ୍କାର କମ୍ପନସେସନ୍ ଆନି ପାରବେ କାଁ? ମୁଇଁ ତ କହୁଛେଁ, ଆପଣମାନେ ଇ ଚ୍ୟାଲେଞ୍ଜ ସ୍ୱୀକାର କରବେ କାଁ? ଇନର୍ ଯେ ନେତୃବୃନ୍ଦ ସ୍ୱୀକାର କରବେ କାଁ? ମୁଇଁ ଯାହା ପେପରରେ ପଢୁଥିଲି ଯେ ଆଗାମୀ ଦିନ ଥି 50 ଲାଖ ତକ୍ ମାନେ ସେ ଅନୁକମ୍ପା ରାଶିକେ ବଢ଼ାବାର୍ ଲାଗି ଦାବି କରବେ କହିକି। ଆଗରୁ ବି ହେନ୍ତା ଆକ୍ସିଡେଣ୍ଟ ହେଇଥିଲା ବେଲେ ଫେର୍ ମିଟିଂ ହେବା, କଲେକ୍ଟର ହେଡ୍ ଥି ଏଖେନ୍ ଯତ୍ରା ଅଛେ, ହେଇ ନି ପାରେ କହିକିରି ଏଖେନ୍ କହୁଛନ୍। ଆଘୁ ବି ହେନ୍ତା କୁହାହେଇଛେ ବାରମ୍ବାର ଯେ ମିଟିଂ ହେବା କହିକିରି, ସେ ମିଟିଂ କେଭେ ନି ହୁଏ। ଆଉ ଦୁର୍ଘଟଣା ପରେ ଦୁର୍ଘଟଣା ହଉଛେ, କିନ୍ତୁ ଉଚିତ କମ୍ପନସେସନ୍ ଭି ନି ମିଲବାର୍। ଆପଣ ଜାନୁଛନ୍, ଯିଏ ବି ମରଲେ କାହାର ଜୀବନର ତ ମୂଲ୍ୟ ନିନ, କିନ୍ତୁ ଗୁଟେ ଯେହେତୁ ଜୀବନ ଆଉ ରିଟର୍ନ ତ ନି ଆସେ, କିନ୍ତୁ ତାଙ୍କର ଘର ପ୍ରତିପୋଷଣ କରି କାଜେ, ତାଙ୍କର ଛୁଆ ପିଲାର ଭବିଷ୍ୟତ ଲାଗି, ତାଙ୍କର ପରିବାରର ଭବିଷ୍ୟତ ଲାଗି 1 କୋଟି ଟଙ୍କା ନିହାତି ଭାବରେ ଦେବାର କଥା। ଆପଣ କାଁ କହୁଛନ୍ ଦର୍ଶକ ବନ୍ଧୁ? କମେଣ୍ଟ ମାଧ୍ୟମରେ ଜନଉତ୍, 1 କୋଟି ଟଙ୍କା ଦେବାର କଥା କି ନି? ଆପଣଙ୍କର ବିଧାୟକ ମାନକେ କହୁନ୍, ଆପଣଙ୍କର MP କେ କହୁନ୍ ଯେ ସରକାର ନେ ଦାବି ଜମାବେ ଯେ ଯଦି କେହି ମରବା ଏ ଦୁର୍ଘଟଣାରେ, ଆମର ସୁନ୍ଦରଗଡ଼ରେ ରାସ୍ତା ଦୁର୍ଘଟଣାରେ ହେଲେ ପ୍ରତି ମୃତ୍ୟୁବରଣ କରିଥିବା ବ୍ୟକ୍ତି ପ୍ରତି ଆପଣ ଦଉନ୍ 1 କୋଟି ଟଙ୍କା। ଇଟା ଆପଣ କମେଣ୍ଟ ମାଧ୍ୟମରେ କହୁନ୍ ଯେ ମୁଇଁ ରାଇଟ୍ କହୁଛେଁ କି ନି। ଯଦି ରାଇଟ୍ କହୁଛେଁ, ଆପଣଙ୍କର MLA, MP ମାନକେ କ୍ୱେଶ୍ଚନ୍ କରୁନ୍ ଆଉ ନିଜେ ବି ଦାବି କରୁନ୍। ଦର୍ଶକ ବନ୍ଧୁ, ଏଖେନ୍ ଆମେ ଯିମା ଆମର ଦ୍ୱିତୀୟ ପ୍ରସଙ୍ଗକେ, ଯେନ୍ଟା କି ଆମେ ବାରମ୍ବାର କହି ଯାଉଛୁଁ, ରଙ୍ଗାଡିପା ଛକରେ ଅବୈଧ ନିର୍ମାଣ, ଯେନ୍ଟା କି 39ଟା ଦୁକାନ ଅବୈଧ ଭାବେ, ସେତେବେଲର ଯେନ୍ ADM ଥିଲେ ରେଭିନ୍ୟୁ, ସେ ମାନେ ସେଟାକେ ଆଲଟମେଣ୍ଟ କରିଦେଇଛନ୍ ଜବରଦସ୍ତି ବେନିୟମ ଭାବରେ, ସେଟା ଏଖେନ୍ ସ୍ପଷ୍ଟ ହେଇଗଲାନ। ଆଉ ଏଖେନ୍ ଯାହା ଜନା ପଡୁଛେ, 5-7 ଦିନ ଆଗରୁ ଆମର ସୁନ୍ଦରଗଡ଼ ତହସିଲ ନୋଟିସ୍ କରିଛେ ସେ 39ଟା ଦୁକାନକେ, ଯେନ୍ ଆପଣମାନେ ଅବକାରୀ ବିଭାଗର ଜାଗାରେ ଯେନ୍ କବ୍ଜା କରିଛନ୍, ସେ କବ୍ଜା ହଟଉନ୍ କହିକିରି ନୋଟିସ୍ ହେଇଛେ, ଯାହା ଜନା ପଡୁଛେ। ମୁଇଁ ତ ଫୋନ୍ କଲି ଆପଣଙ୍କର ତହସିଲଦାର ମହୋଦୟକେ, ତହସିଲଦାର ନି ଉଠାଲେ। ତାର କପିଟା ଆପଣକେ ଦେଖେଇଥିତି, କିନ୍ତୁ ସେ କପି ଦେଖାବାରେ ମୁଇଁ ଅସମର୍ଥ ହେଁ। କିନ୍ତୁ ଚିଠି ହେଇଛେ, ମୁଇଁ ଅନୁସନ୍ଧାନ ନୁ ଜାନି ପାରଲି, ନୋଟିସ୍ ହେଇଛେ। କିନ୍ତୁ ଭାବୁନ୍, ସୁନ୍ଦରଗଡ଼ ତହସିଲର କାଏଁ ମତଲବ? ଯେନ୍ତା ଗରିବ ଲୋକକେ ନୋଟିସ୍ କରିଛନ୍ ଯେ ଜାଗା ଖାଲି କର, ହେନ୍ତା ଇ ବେଆଇନ ନିର୍ମାଣକେ ବି ତ ନୋଟିସ୍ କରାହେଇଛେ। ସେଟା ମିଡ଼ିଆ ନୁ ଲୁକାବାର ମାନେଟା କାଣା? ଆମେ ଇଟା ଭାବମା କାଏଁ, ସେ ସୁନ୍ଦରଗଡ଼ ସଦର ତହସିଲ ଯେନ୍ ରଙ୍ଗାଡ଼ିପା ଛକରେ ବେଆଇନ ଭାବରେ 39ଟା ଦୁକାନ ନିର୍ମାଣ ହେଇଛେ, ତାକେ ସପୋର୍ଟ କରୁଛେ କାଏଁ? ହେଁ, କି ଏଖେନ୍ ଯେନ୍ତା ଚାପରେ ହଉ, ସରକାରୀ ଚାପରେ ହଉ, କି ଲୋକମାନଙ୍କର ଚାପରେ ହଉ, କି ମିଡ଼ିଆର ଚାପରେ ହଉ, କି ଅବକାରୀ ବିଭାଗର ଚାପରେ ହଉ, ଯେନ୍ତା ନୋଟିସ୍ କରିକେ ଯେ ବାଧ୍ୟ ହେଇଛେ, ଯେତେବେଲେ ବନୁଥିଲା, ହେତେବେଲେ ବି ତ ନୋଟିସ୍ କରାଯାଇ ପାରିଥିଲା। କାଁଜେ କି ଅବକାରୀ ବିଭାଗ ବହୁତ ଦିନ ଆଗରୁ ମାନେ ସେନେ ତାଙ୍କେ କମ୍ପ୍ଲେନ୍ ଦେଇଥିଲା ଆପଣଙ୍କର ସୁନ୍ଦରଗଡ଼ ତହସିଲ, ସଦର ତହସିଲରେ, କିନ୍ତୁ କୌଣସି ପଦକ୍ଷେପ ନି ନିଆଗଲା। ଦେଖୁନ୍ ତ, ଏଥି ଭିତରେ ସରକାର ବି ବଦଲି ଯାଇଛେ, ନୂଆ ସରକାର ଆଇଛନ୍, ମେ ବି BJP ସରକାର, ଯେନ୍ତା କି ଆପଣଙ୍କର ରାଜସ୍ୱ ମନ୍ତ୍ରୀ ବିଭିନ୍ନ ଜାଗାରେ ଜବରଦଖଲ ଉଚ୍ଛେଦ କରୁଥିବାର ଆପଣ ପ୍ରଥମ ପ୍ରଥମରେ ଦେଖିପାରିଲେ। ବେଲେ ସେତେବେଲେ ବି ଆମେ ଚ୍ୟାଲେଞ୍ଜ ଦେଇଥିଲା ଯେ ସୁନ୍ଦରଗଡ଼ ଯେନ୍ ଅବକାରୀ ବିଭାଗର ଜାଗାକେ କବ୍ଜା କରିକିରି ଜଣେ ପୁଞ୍ଜିପତି ନିର୍ଦ୍ଧାରିତ ଭାବରେ ସେନେ 39ଟା ଦୁକାନ ନିର୍ମାଣ କରିକିରି ନିଜର ଭାଇ ବନ୍ଧୁମାନକେ ବାଣ୍ଟି ଦେଇଛନ୍, ସେଟାକେ ଭଙ୍ଗା ଯାଇ ପାରବା କେଁ? ହେଲେ ଯେନ୍ ତହସିଲ କିଛି ଦିନ ତଲେ ନୋଟିସ୍ କରିଛେ, ହୁଏତ ଇଟା ତାର ପ୍ରଥମ ପଦକ୍ଷେପ ଥାଇପାରେ। ହେଥିର୍ ଲାଗି ନିଶ୍ଚିତ ଭାବରେ ଧନ୍ୟବାଦ ଦେବାର କଥା ସୁନ୍ଦରଗଡ଼ ତହସିଲକେ, ସୁନ୍ଦରଗଡ଼ ତହସିଲଦାରକେ, ମାନନୀୟ ଜିଲ୍ଲାପାଳକେ। କାଏଁଯେ କି ଜିଲ୍ଲାପାଳ ବି ଯେନ୍ତା ମୁଇଁ ଆପଣକେ କହିଥିଲି ଯେ କିଛି ଦିନ ଆଗରୁ ଆପଣଙ୍କର ପୌରପାଳିକାକେ ତାଗିଦ କରିଥିଲେ, EO କେ ବି ତାଗିଦ କରିଥିଲେ ଯେ ଆପଣ କେନ୍ତା ଇନେ ଇଲିଗାଲ ହିସାବରେ ସେଟାକେ ପାସ୍ କରବାର୍ ଲାଗି ଚେଷ୍ଟା କରୁଛନ୍ କହିକିରି। ଯେନ୍ଟା ହଉ ଦର୍ଶକ ବନ୍ଧୁ, ଯେହେତୁ ଆପଣମାନଙ୍କର ସହଯୋଗ ରହେଲା, ଆପଣମାନେ ବି ଚାହୁଁଛନ୍ ଯେ ସୁନ୍ଦରଗଡ଼େ ଇ ପ୍ରକାର ଇଲିଗାଲ କେହି କୌଣସି ଜାଗାକେ କବ୍ଜା ନି କରୁ କହିକିରି ଆପଣ ଯେନ୍ ଚାହୁଁଛନ୍, ସେଥିର୍ ଲାଗି ହୁଏତ ସରକାର ହଉ କି ପ୍ରଶାସନ ହଉ ବାଧ୍ୟ ହଉଛନ୍ ଇ ପ୍ରକାର ନୋଟିସ୍ କରିକେ ଯେ। ଦର୍ଶକ ବନ୍ଧୁ, ଭାବୁନ୍, ନିୟମ କାନୁନ ସବକର୍ ଲାଗି ସମାନ ଏ, ଆପଣଙ୍କର ଲାଗି ବି ସମାନ ଏ, ମୋର୍ ଲାଗି ବି ସମାନ ଏ। ଆଉ ଯେନ୍ ପୁଞ୍ଜିପତି ମାନେ ଯେନ୍ କବ୍ଜା କରିକେ ଚାହୁଁଛନ୍ ବିଭିନ୍ନ ସରକାରୀ ଜାଗା, ସେ ତାଙ୍କର୍ ଲାଗି ବି ସମାନ ଏ। କାଲ୍ ଯେନ୍ତା ଆପଣମାନେ ଜାନୁଥିବେ ଯେ ମନ୍ତ୍ରୀ ଆଇଥିଲେ, HUD minister ଆପଣଙ୍କର, ସେମାନେ କାଣା କହିକିରି ଯାଇଛନ୍, ନିଶ୍ଚିତ ଭାବରେ ସେଟା ପ୍ରଶ୍ନବାଚୀ ସୃଷ୍ଟି କରୁଛେ। କାଁଜେ କି ଯେନ୍ତା କି ବିଜଲୀ ବନ୍ଦର ବିଷୟରେ ବି ମନ୍ତ୍ରୀ କହୁଥିଲେ, ମୁଇଁ ଶୁନଲି, ହେନ୍ତା ଯେନ୍ତା ଚେୟାରମ୍ୟାନ୍ ଘର ପଛଆଡ଼େ ବାମ୍ନୀ ବନ୍ଧକେ ଧୀରେ ଧୀରେ ପାଟବାର୍ ଲାଗି ଯେନ୍ ପୁଞ୍ଜିପତି ଯୋଜନା କରୁଛନ୍, ଯେନ୍ ଗୁଟେ ନିର୍ଦ୍ଦିଷ୍ଟ ହୋଟେଲର ମାନେ ବର୍ଜ୍ୟ ପାଏନ୍ ଆସିକିରି, ଯେନ୍ ମଇଲା ପାଏନ୍, ଅପରିଷ୍କାର ପାଏନ୍, ବ୍ୟବହୃତ ପାଏନ୍, କିଚେନ୍ ପାଏନ୍, ଟଏଲେଟ୍ ପାଏନ୍ ଆସିକିରି ଯେନ୍ ଚେୟାରମ୍ୟାନ୍ ଘର ପଛଆଡ଼େ ଥିବାର ଯେନ୍ ବନ୍ଧେ ପଡୁଛେ, ସେଟା କାଏଁ ଠିକ୍ ଏ? ତାର୍ ଉପରେ ସରକାର ପଦକ୍ଷେପ ଗ୍ରହଣ କରବେ କାଏଁ? ତାର୍ ଉପରେ ଜିଲ୍ଲା ପ୍ରଶାସନ ପଦକ୍ଷେପ ଗ୍ରହଣ କରବା କାଏଁ? ତାର୍ ଉପରେ ଇ ପୌର ପ୍ରଶାସନ ପଦକ୍ଷେପ ଗ୍ରହଣ କରବା କାଏଁ? ଆପଣ ଜାନୁଛନ୍ କେନ୍ତା ବେଆଇନ ଭାବରେ ପୌରପାଳିକା କେନେ ଯଦି କିଏ ଟ୍ରେଡ୍ ଲାଇସେନ୍ସ ମାଗଲେ ବି, ମାନେ ଯେନ୍ତା ମୁଇଁ କହିଥିଲି, କିଏ ଗଞ୍ଜେଇ ବିକବି କହେଲେ ବି ତାକେ ଟ୍ରେଡ୍ ଲାଇସେନ୍ସ ଦେଇଦେବେ। ଯେନ୍ତା କି ବେଆଇନ ଭାବରେ ସୁନ୍ଦରଗଡ଼ରେ ଗୁଟେ ଜାଗା ଥି ଯେନ୍ ପୁରୁଣା କାର୍ ବିକ୍ରି ହଉଥିଲା, ହଉଛେ ବି, ଆଉ ତାକେ ଟ୍ରେଡ୍ ଲାଇସେନ୍ସ ଦେଇ ଦେଇଛେ ସୁନ୍ଦରଗଡ଼ ପୌରପାଳିକାକେ। ପଏସା ଚକ୍କର ଥି ପୌରପାଳିକା କେତେ ତଲକେ ଯେ ଖସି ଯାଇ ପାରୁଛେ, ଆପଣ ଚିନ୍ତା କରୁନ୍। ଯେନ୍ତା କି ଯେନ୍ 39ଟା ଦୁକାନକେ ବି କେନ୍ତା ଭାବରେ ରେଗୁଲାରାଇଜ୍ କର୍ମା, କେନ୍ତା ଭାବରେ ସରକାରୀ କର୍ମା କହିକିରି ବି ସେମାନେ ଚେଷ୍ଟା କରୁଥିଲେ। ଚିନ୍ତା କରୁନ୍, ସୁନ୍ଦରଗଡ଼ ମ୍ୟୁନିସିପାଲିଟିକେ ଭୂତ ଧରି ଦେଇଛେ କି ଆଉ କାଣା ହେଇଛେ? ଆମେ ତ ଆଶା ଇଟା କର୍ମା ଦର୍ଶକ ବନ୍ଧୁ ଯେ ନ୍ୟାୟ ହଉ, ଗରିବ ହଉ କି ଧନୀ ହଉ, ଯଦି ବେଆଇନ ଭାବରେ କୌଣସି ନିର୍ମାଣ ହେଇଛେ, ନିଶ୍ଚିତ ଭାବରେ ତାକେ ଧୂଳିସାତ କରବାର କଥା, ନିଶ୍ଚିତ ଭାବରେ ସେ ଜାଗା ସମସ୍ତଙ୍କର କାମ ଥି ଆସବାର କଥା ୟା ସରକାରୀ କାମରେ ଆସବାର କଥା। ଦର୍ଶକ ବନ୍ଧୁ, ଆପଣ କାଣା ଚାହୁଁଛନ୍, ଆପଣ କାଣା ଭାବୁଛନ୍, ନିଶ୍ଚିତ ଭାବରେ କମେଣ୍ଟ ମାଧ୍ୟମରେ ମତେ ଜଣାଉନ୍। ଆଉ ଯଦି ଆପଣ ଚାହୁଁଛନ୍ ଯେ ଭିଡ଼ିଓର ପ୍ରଚାର ପ୍ରସାର ହଉ, ହେଲେ ଇତାର ଯେନ୍ ଲିଙ୍କ ଅଛେ, ଫେସବୁକ୍ ଲିଙ୍କ ଆଉ ୟୁଟ୍ୟୁବର ଭିଡ଼ିଓ ଲିଙ୍କକେ ହ୍ୱାଟ୍ସଆପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚୟ ଲୋକମାନକେ ପଠଉନ୍। ଆଉ ଯଦି ସପୋର୍ଟ କରିକେ ଚାହୁଁଛନ୍, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଅଛେ, ସେଟାକେ ଜଏନ୍ କରୁନ୍। ଆହୁରି ସପୋର୍ଟ କରିକେ ଯଦି ଚାହୁଁଛନ୍, ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରା ଲୋକକେ ବି ସବସ୍କ୍ରାଇବ୍ କରିକା ଯେ କହୁନ୍। ଆଜ୍ ଏତ୍କି କହେବି। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।